ଆଜି ମୁଇଁ ପନିରର ଗୁଟେ ରେସିପିଟେ ନେଇକରି ଆସିଛେଁ, ଯାହାକି ବନାବାର୍ ଲାଗି ମାତ୍ର 10ରୁ 15 ମିନିଟ୍ ଲାଗ୍ବା ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ବା। ତ ରେସିପିକେ ଷ୍ଟାର୍ଟ କରବାର୍ ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ଇ ପନିରର ରେସିପିକେ ବନାବାର୍ ଲାଗି ଗ୍ୟାସରେ ଗୁଟେ ପ୍ୟାନ୍ଟେ ମୁଇଁ ବସେଇ ଦେଇଛେଁ ଗରମ ହେବା ଲାଗି। ସେଥିରେ 4 ବଡ଼ ଚାମଚ ମୁଇଁ ସୋରଷୋ ତେଲ୍ ଦେବି। ସୋରଷୋ ତେଲରେ ବନାବେ, ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଏବେ ଆମେ ତେଲକେ ଗରମ ହେବା ଲାଗି ରଖିଦେମା। ତେଲଟା ଭଲ୍ ଭାବେ ଗରମ ହେବାର୍ ଲାଗି ଦେବେ। ତାରପରେ ଆପଣ ଏଥିରେ ଦେଇଦେବେ ଅଦା, ଲେସୁନ ଆଉ କଞ୍ଚା ଲଙ୍କାର ଛେଚା। ପେଷ୍ଟ ନି ନେବେ, ଛେଚା ନେବେ, ଟେଷ୍ଟ ବହୁତ ବଢ଼ିଆ ଲାଗ୍ବା। ଏବେ ଆମେ ସବୁଟାକେ ଦେଇକରି ଭଲ୍ ଭାବେ ଭାଜିଦେମା। ସାଙ୍ଗମାନେ, ମୋର୍ ଆଜିର ରେସିପି ଯଦି ଭଲ୍ ଲାଗ୍ବା ତ ରେସିପିକେ ଲାଇକ୍ ଜରୁର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଇନେ ଲେସୁନ, ଅଦା, କଞ୍ଚା ଲଙ୍କାକେ ଭଲ୍ ଭାବେ ମୁଇଁ ଭାଜି ଦେଇଛେଁ। କଲର୍ ଦେଖି ପାରୁଥିବେ, ଟିକେ ଲାଲ୍ କଲର୍ ଆସିଯାଇଛେ। ବେଶୀ ବି ଆପଣ ନି ଭାଜବେ, ହାଲକା କଲର୍ ଚେଞ୍ଜ ହେବାର ଯାଏ ଆପଣ ଭାଜବେ। ଏବେ ଏଥିରେ ଦେଇଦେମା ତିନିଟା ମିଡିୟମ ସାଇଜର ପିଆଜ। ଆଉ ପିଆଜ ଏନେ ଦେଖି ପାରୁଥିବେ ଗୋଟା ଗୋଟା ଅଛେ, ମାନେ ଗୋଟେ ପିଆଜକେ ମୁଇଁ ଆଠ ଖଣ୍ଡ ଲେଖା କାଟିଛେଁ। ଆଉ ପିଆଜକେ ଆପଣ ବେଶୀ ବଡ଼ ନି କାଟବେ ନା ବେଶୀ ଛୋଟ ନି କାଟବେ। ପିଆଜ ଯେନ୍ ସାଇଜର ଅଛେ, ବାକି ସବୁ ଜିନିଷଟାକେ ବି ସେମ୍ ସାଇଜର କାଟିକରି ନେବେ, ଦେଖବାର୍ ଲାଗି ସୁନ୍ଦର ବି ଲାଗ୍ବା। ଆଉ ଇନେ ଆପଣ ଦେଖିପାରୁଥିବେ, ପିଆଜ ଟିକେ ହାଲକା ଭାଜି ହେଇଗଲା ପରେ ମୁଇଁ ଇନେ ନଉଛେଁ କ୍ୟାପ୍ସିକମ୍। ଆଉ ଇନେ ଦେଖିପାରୁଥିବେ, କ୍ୟାପ୍ସିକମ୍ ବି ପିଆଜର ସାଇଜର ମୁଇଁ କାଟିଛେଁ, ତ ଦେଖବାର୍ ଲାଗି ବି ସୁନ୍ଦର ଲାଗ୍ସି। ଇନେ ପିଆଜକେ ଆପଣ ବେଶୀ ଲାଲ୍ ହେବାର ଯାଏ ନି ଭାଜବେ, ହାଲକା ଟିକେ ଭାଜି ହେଲା ପରେ କ୍ୟାପ୍ସିକମଟାକେ ଆପଣ ଦେଇଦେବେ। କ୍ୟାପ୍ସିକମ୍ ଆଉ ପିଆଜକେ ଏକା ସାଙ୍ଗେ ଭଲ୍ ଭାବେ ଟିକେ ଭାଜିଦେବେ, ଯେତେବେଲ୍ ଯାଏ କ୍ୟାପ୍ସିକମ୍ ଟିକେ ସ୍ମୁଥ ନି ହେଇଛେ ଆଉ ପିଆଜ ବି ସ୍ମୁଥ ନି ହେଇଛେ। ଇନେ ଆପଣ ଦେଖିପାରୁଥିବେ, ପିଆଜ ଆଉ କ୍ୟାପ୍ସିକମ୍ ଟିକେ ହାଲକା ସ୍ମୁଥ ହେଲାନ ଆଉ ହାଲକା କଲର୍ ବି ଚେଞ୍ଜ ହେଇଗଲାନ। ତ ଏବେ ଆମେ ଇ ଷ୍ଟେଜରେ ପନିର ଦେଇଦେମା। ତ ପନିର ଇନେ ମୁଇଁ 250 ଗ୍ରାମର ନଉଛେଁ। ତ ପନିରକେ ବି ମୁଇଁ ସେ ସେମ୍ ସାଇଜର ମୁଇଁ କାଟିଛେଁ ଛୋଟ ଛୋଟ ଆକାରରେ। ଇନେ ପନିରକେ ଦେଇ ସାରିଲା ପରେ ଆମେ ଭଲ୍ ଭାବେ ପିଆଜ ଆଉ କ୍ୟାପ୍ସିକମ୍ ସାଙ୍ଗେ ଭାଜିଦେମା। ଇନେ ଆପଣ ଧ୍ୟାନ ରଖବେ, ପନିରକେ ଦେଲା ବେଲେ ନୁନ୍ ଆଉ ପାଉଡର ମସଲାକେ ଏବେ ନି ଦେବେ, ଲାଷ୍ଟରେ ଦେବେ। ଟିକେ ହାଲକା ପନିରଟା ଭାଜି ହେଇଯିବା ତାରପରେ। ତ ଇନେ ଆପଣ ଦେଖିପାରୁଥିବେ, ପନିରକେ ମୁଇଁ ଦେଇକରି ଭଲ୍ ଭାବେ ଭାଜି ଦଉଛେଁ। ହାଲକା ଯେତେବେଲେ ପନିରଟା ଟିକେ ଭାଜି ହେଇଯିବା, ତାରପରେ ଆମେ ଏଥିରେ ଦେଇଦେମା ଟମାଟର। ତ ଇନେ ମୁଇଁ ଟମାଟରକେ ଗୋଟେ ନେଇଛେଁ ଆଉ ଲାଲ୍ ବାଲା ନେବେ, କଲର୍ ବହୁତ ବଢ଼ିଆ ଆସବା। ତ ଇନେ ଟମାଟରକେ ଦେଇକରି ବି ମୁଇଁ ଭଲ୍ ଭାବେ ଭାଜିଦେବି। ଇନେ ଧ୍ୟାନ ରଖିଥିବେ, ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ। ଯଦି ଆପଣ କମ୍ ଟାଇମରେ ପନିରର ରେସିପି ବନାବାର ଲାଗି ଚାହୁଁଛନ୍, ତ ପନିରର ଇ ରେସିପିକେ ଥରେ ଟ୍ରାଏ କରବେ। ବହୁତ ଜଲଦି ବନି ତ ଯିସି, କିନ୍ତୁ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଆଉ କିଛି ସ୍ପେଶାଲ ମସଲାର ବି ଦରକାର ନି ପଡ଼େ, ଘରେ ଥିବା ମସଲାରେ ହିଁ ଆମର୍ ଇ ରେସିପି ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଯଦି ଆପଣ ବେଚଲର ଆନ୍, ହଷ୍ଟେଲରେ ରହୁଛନ୍, ତ ଆପଣକେ ଇ ରେସିପି ବହୁତ କାମ ଆସବା। ବହୁତ କମ୍ ଟାଇମରେ ବନି ଯିସି ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି। ରୁଟି ହଉ କି ଭାତ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ବା। ତ ଇନେ ଆପଣ ଦେଖିପାରୁଥିବେ, ପନିରର ବି କଲର୍ ଚେଞ୍ଜ ହେଇଗଲାନ। ଖାଲି ଗୋଟେ କଥା ଧ୍ୟାନ ରଖବେ, ଯେତେବେଲେ ଆପଣ ପନିରଟାକେ ଭାଜବେ, ସେତେବେଲେ ଆପଣ ମସଲା ୟୁଜ୍ ନି କରବେ, ନହେଲେ ଭଲ୍ ଭାବେ ଭାଜି ନି ହୁଏ। ସବୁ ଜିନିଷଟା ଭଲ୍ ଭାବେ ଭାଜି ହେଇଯିବା, ଯେତେବେଲେ ସ୍ମୁଥ ହେଇଯିବା, ସିଝିଯିବା, ତାରପରେ ଆପଣ ସବୁ ପାଉଡର ମସଲା, ନୁନ୍‌ଟାକେ ଆଡ୍ କରବେ। ତ ଏବେ ଆମେ ଦେଇଦେମା ସ୍ୱାଦ ଅନୁସାରେ ନୁନ୍, ତାର ସାଙ୍ଗେ ହଳଦୀ ପାଉଡର ମୁଇଁ 1 ଚାମଚ ନଉଛେଁ, ତାର ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ନଉଛେଁ 1 ଚାମଚ। ଏବେ ଇନେ ଧନିଆ ପାଉଡର, ଜିରା ପାଉଡର 1-1 ଚାମଚ ଦେବି, ତାର ସାଙ୍ଗେ ପନିର ମସଲା ନଉଛେଁ 1 ଚାମଚ। ଏବେ ଟେଷ୍ଟକେ ବଢ଼ାବାର ଲାଗି 2 ଚାମଚ ମୁଇଁ ଟମାଟର ସସ୍ ନେବି। ଦେଇ ଦେଖବେ, ଟେଷ୍ଟ ବହୁତ ବଢ଼ିଆ ଲାଗ୍ବା। ଏବେ ଚିଲି ସସ୍ ନଉଛେଁ 1 ଚାମଚ। ଆଉ ସବୁଟାକେ ଦେଇ ସାରିଲା ପରେ ଏବେ ଆମେ ପାଣି ଦେଇଦେମା, ତାକି ଆମର ଯେନ୍ ମସଲା ଦେଇଛୁଁ ସେଟା ତଲ୍ ଆଡ଼େ ନି ଲାଗ୍ବା, ଭଲ୍ ଭାବେ କଷି ହେବା। ତ ଇନେ ପାଣିକେ ମୁଇଁ 3ରୁ 4 ଚାମଚ ନେଇଛେଁ। ଏବେ ଆମେ ଭଲ୍ ଭାବେ କଷିଦେମା। ଏବେ ଇନେ ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ ରଖିକରି ଆମେ ଭଲ୍ ଭାବେ କଷିଦେମା ମସଲାଟାକେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ କଷି ଦଉଛେଁ। ଆଉ ବେଶୀ ଟାଇମ୍ ନି କଷବେ, ବହୁତ କମ୍ ଟାଇମ୍ ଲାଗ୍ସି ଇ ମସଲାଟାକେ ବି କଷବାର୍ ଲାଗି। ଯେହେତୁ ଇନେ ଆମେ ପେଷ୍ଟ ବାଲା ମସଲା ୟୁଜ୍ ନି କରି ସବୁ ପାଉଡର ମସଲା ୟୁଜ୍ କରିଛୁଁ, ତ 1ରୁ 2 ମିନିଟ୍ ଆମେ କଷିଦେମା। କଷିଦେଲା ପରେ ଆମେ ପାଣି ଦେଇଦେମା। ଆଉ ଇନେ 1ରୁ 2 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ପନିର ଯେନ୍ ଅଛେ ସେଟା ସ୍ମୁଥ ହେଇଯାଇଛେ, କ୍ୟାପ୍ସିକମ୍ ଯେନ୍ ଟମାଟର ଅଛେ ସେଟା ବି ଭଲ୍ ଭାବେ ସିଝିଗଲାନ। ଏବେ ଆମେ ଏଥିରେ ଦେଇଦେମା ଅଧା ଗ୍ଲାସ୍ ପାଣି। ଅଧା ଗ୍ଲାସ୍ ପାଣି ହିଁ ନେବେ, ବେଶୀ ନି ନେବେ, ଆଉ ହାଲକା ଉଷୁମ ପାଣି ନେବେ। ତ ଏବେ ପାଣିକେ ଦେଇକରି ଭଲ୍ ଭାବେ ଟିକେ କଷିଦେମା। ଭଲ୍ ଭାବେ ଗଲି ସାରିଲା ପରେ ଆମେ ତାକେ କଭର କରିଦେମା। ତ ଇନେ ଆପଣ ଦେଖିପାରୁଥିବେ, ବେଶୀ ମୁଇଁ ପାଣି ବି ନି ଦେଇ। ଏବେ ଲାଷ୍ଟରେ ଆମେ ଏଥିରେ ଦେଇଦେମା ବଟର। ଟେଷ୍ଟରେ ଯଦି ଆଉ ଟିକେ ବଢ଼ାବାର ଅଛେ ତ ବଟରକେ ଆପଣ ଜରୁର ଏଡ୍ କରବେ ଲାଷ୍ଟରେ ଆଉ ତାକେ କଭର କରିଦେବେ। କଭର କରି କରି ଆମେ ଏନେ 1 ମିନିଟ୍ ଭଲ ଭାବେ ଫୁଟବାର ଲାଗି ଛାଡ଼ିଦେମା। ତ ଏନେ ଆପଣ ଦେଖିପାରୁଥିବେ, କଲର ବାହାରୁ କେତେ ସୁନ୍ଦର ଦେଖାଯାଉଛି। ଆଉ ବଟରକେ ମେଲ୍ଟ ହେବାର ଲାଗି ଦେବେ। ମେଲ୍ଟ ହେଇ ସାରିଲା ପରେ ତାକେ ଭଲ ଭାବେ ଟିକେ ଗୋଲେଇ ନେବେ। ତ ଏନେ ଦେଖିପାରୁଥିବେ, କଲର ବହୁତ ବଢ଼ିଆ ଆସିଯାଇଛି ଆଉ ବଟର ବି ମେଲ୍ଟ ହେଇଯାଇଛି ଆଉ ପାଣି ବି ଏନେ ଟିକେ ଶୁଖି ଯାଇଛି। ବାସ୍, ଏତ୍କି ପାଣି ହିଁ ରଖବେ, ତାନୁ ଅଧିକା ଆପଣ ନି ଦେବେ ନା ତାନୁ ଶୁଖା ନି କରବେ। ଆଉ ଇନେ ଆମର ପନିରର ରେସିପି ପୁରା ଭାବେ ବନିକରି ରେଡି ହେଇଯାଇଛି। ଆପଣ ଦେଖିପାରୁଥିବେ କେତେ ସୁନ୍ଦର ଦେଖାଯାଉଛି। ତ ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି। ଇଟାକେ ଆପଣ ରୁଟି ଭାତ ସାଙ୍ଗେ ଖାଇବେ କି ପୁଡ଼ି ସାଙ୍ଗେ ବି ଖାଇବେ, ବହୁତ ବଢ଼ିଆ ଲାଗ୍ସି। ଆପଣ ଇଟାକେ ସୋଜ୍ ବି ଖାଇପାରବେ। ତ ଆଜିର ମୋର ରେସିପି ସରିଯାଇଛି। ଆଶା କରୁଛେଁ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.